ହାଏ, ନମସ୍କାର, ଜୟ ଜଗନ୍ନାଥ। ଆପଣମାନଙ୍କୁ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସୁମୁଖୀ ମେହେର ଫ୍ୟାମିଲି ବ୍ଲଗ୍‌ରେ। ତ ଆମେ ଯାଉଛୁ ଆଜି ଜୁନାଗଡ଼। ଏ ଦେ ବାବୁ ଆର୍ ମୁଇଁ। ଆମେ ଜୁନାଗଡ଼କେ ଯାଇଥିଲୁ ଯେ ବେଡ଼୍ ମାନେ ଦେଖବାର୍ ଲାଗି, ଖଟ୍ ଦେଖବାର୍ ଲାଗି ଯାଇଥିଲୁ। ମାମା ଦେଖିକିନା ପସନ୍ଦ କରିକିନା ଆସିଥିଲା, ମାମା ଆର୍ ଆକାଶ, ଆର୍ କହିଲେ କି ତମେ ବି ଯାଅ, ଦେଖିକିନା ଆସ୍ବ, ଆରୁ ପସନ୍ଦ ହେଲେ ଆନମୁ ନା ବୋଲିକିନା କହିଲାକେ ମୁଇଁ ବି ଯାଇଥିଲି। ତ ବାବୁର୍ ପେଣ୍ଟ ବି ଘିନବାର୍ ଥିଲା, ତ ହେଥିର୍ ଲାଗି ମୁଇଁ ବି ଯାଇଥିଲି। ଆରୁ ବାବୁ ଆର୍ ମୁଇଁ ଦେଖିକିନା ଆସ୍ଲୁ, ତାର୍ ପଛେ ଆଣିଦେବେ ବୋଲିକିନା କହିଲା। କଣ ସାଇଜ୍ ନେବା? ସାଇଜ୍ ଗୁଟେ ନା। ହେଁ? ଗୁଟେ ସାଇଜ୍ ନା। ଗୁଟେ ସାଇଜ୍ ନା? L size. ଏଇଟା 9 ନା? କେଁ ବୋଲଛୁ? ଏ ଦୁଇଟା 9 ନା? ହଁ। ଦିଅ। ଜୁନାଗଡ଼ ଯାଇଥିଲୁ, ଇ ପ୍ୟାଣ୍ଟ ଦୁଇଟା ଆନଲୁ ବାବୁର୍ ଲାଗି। ଇ ପ୍ୟାଣ୍ଟ ଗୁଟେ ଗୁଟେକେ 1400 ଲେଖା, ବାରେ। ହଜରା ଏବେ ତୋଲିକିନା ନଉଛୁ ଆମେ, କେତେ ଗୁଡ଼ାଇ। ଆର୍ ହେଟେ ଅଛେ ତବି, କେତେ ବଡ଼ଟା ଅଛେ, ତୋଲୁ ଇ ବଡ଼ଟା। ଦେଖ କେତେ ଗୁଡ଼ି ଭେଜରା ଟମାଟୋ। ଗୋଟେ ଛୋଟଟା ଅଛେ। ସାନ ମାମା ଅଛନ୍, ଆନି ଦେଇଛନ୍ ରେଲଗାଡ଼ି। କେନ୍ତି ପହଁରି ଦେଖିଥିଲେ ନୁ? ମାମା ଯାଇଥିଲେ ଡୁଙ୍ଗରିଗୁଡ଼ା ପହଁରି ଦେଖି, ତ ଇ ରେଲଗାଡ଼ି ଆନି ଦେଇଥିଲେ ବାବୁର୍ ଲାଗି। ଗୋଟେ ବାଟ ଚାଲଲା ଆରୁ ନାଇଁ ଚାଲବାର୍ ଯେ ବାବୁ ଭିଡ଼ି ଦଉଛେ, ଆକାଶ ବାବୁ। ତେଲ ଦେଲା ସଲି ଯାଉଛେ ଏଇଟା। ସେ ପାକେଇ ଗଲା କେନ୍ତା ଏଇଟା। ଆନିଦେଲେ ନା କେଁ ରେଲଗାଡ଼ି? ପହଁରିରୁନ୍, ଡୁଙ୍ଗରିଗୁଡ଼ା ପହଁରିରୁନ୍ ଆନିଦେଲେ ଏଇଟା ରେଲଗାଡ଼ି ଯେ ନାଇଁ ଚାଲେ। ଗୋଟେ ବାଟ ଚାଲଲା। ଏବେ ଏଇଟା ଗୋଟେ ଆନିଥିଲା କରଲା ପହଁରିରୁନ୍। ଖାନ୍ଦୁଲ ସିଝେଇଛୁଁ, ଭଲ୍ ଲାଗ୍ସି। ମାମା ବାକି ପସନ୍ଦ ନାଇଁ କରନ୍, ଆକାଶକେ ବି ପସନ୍ଦ ନାଇଁ ଲାଗେ, ବାକି ଆମ ମାନେ ଭଲ୍ ଲାଗ୍ସି। ଏଟା ଆଲୁକେ ଆର୍ କୁବିକେ ଭାଜିଛୁଁ ଆମ ମାନର୍ ଲାଗି, ବେଲେ ଆଜି ମାଂସ ନାଇଁ ଖାଉଁ ଆମେ। ମଟନ୍ ବି କରିଛୁଁ, ଆରୁ ମଟନ୍ ବି ହେଇଛେ ଆଜି। ଶୁକ୍ରବାର ଦିନ ସକାଲ ଆଜି ବି ମଡ଼ା ପିଠା ବନଉଛୁଁ। ଏଟା ଚାଉଲ ଗୁଣ୍ଡ, ପାଣି ଫୁଟିଲାନା। ଏଟା ମଡ଼ା ପିଠାରଟା ଘାଣ୍ଟି ଦେଇ ସାରଲି ନା। ଏଟା ନଡ଼ିଆରଟା ଚିନି ଚଟକି ଦେଇଛେ ନା। ଏଟା ପିଠ ଘାଣ୍ଟି ଦେଇ ସାରଲି ନା। ଏଟା ଛେନା ଆର୍ ଗୁଡ଼, ଏଟା ବଡ଼ ମାମା ଲାଗି ବନେଇଦେମୁ। ଆର୍ ଏଟା ଟିକେ ଏକ୍ସଟ୍ରା ଅଛେ ଗୁଡ଼ ଆରୁ ନଡ଼ିଆ, ତ ଏଟା ବଡ଼ ଶାଶୁ ଲାଗି, ସେମାନେ ସୁଗର ହେଇଛେ, ଚିନି ଲରଟା ନି ଖାଅନ୍ ଯେ। ମଡ଼ା ପିଠା ଏଟା ସବୁ ବନେଇ ଦେଇ ସାରଲୁ ନା। ଏଟା ନଡ଼ିଆ ମଡ଼ା, ଏଟା ଛେନା ମଡ଼ା, ଆଉ ଏଟା ଶାଶୁର୍ ଲାଗି ଗୁଡ଼ର ନଡ଼ିଆର ମଡ଼ା। ଶାଶୁ ଏକ୍ସଟ୍ରା ତାଙ୍କର୍ ଲାଗି। 2 ନମ୍ବର ଧାଡ଼ି, ଏଟା 3 ନମ୍ବର। ଏଟା ସବୁ ହେଇଗଲା, ଏବେ ନେଇକିନା ସିଝେଇ ଦେମୁ। ମଣ୍ଡା ପିଠା। ମାମା ଲାଗି ନେଇ ଦଉଛେଁ ମଣ୍ଡା ପିଠା, ସାନ ମାମା ଆସଲେ ନା। ଏଟା ବଡ଼ ମାମା ଲାଗି ନେଇ ଦଉଛୁଁ ଛେନାର ମଣ୍ଡା ପିଠା, ଛେନା ପୋଡ଼ର ମଣ୍ଡା ପିଠା। ଏଟା ଛେନା ପୋଡ଼କେ ମଣ୍ଡା ପିଠା ବନାଇଛି। ହ୍ୟାଲୋ ଫ୍ରେଣ୍ଡସ୍, ହାଏ। ଚାଲ ବାଇଗଣ ତୋଲି ଯିମା। କାଲି ଆନିଛନ୍ ମାମା, ପହରି ଦେଖିକିନା ଆସ୍ଲା ବେଲକେ ଫୁଲ୍ ଗଛ୍ ଗୁଟେ ଆନିଛନ୍। ଦେଖ, କେତେ ବଢ଼ିଆ ଦିଶୁଛେ ଫୁଲ୍ ଗଛ୍ ବି। ବାଇଗଣ ତୋଲୁ। କେନେ ଗୁଟେ ଅଛେ, ଇନେ ଗୁଟେ। କେନେ ଅଛେ? ଇ ଲକେ ହେ ପାଖେ ବେଶୀ ଅଛେ, ହେ ଲକେ ଆନିଛୁ। ଚାଲ ଆନି ଯିମା ଧରି କରି ଟୁକୁରି। ହେରେ ଇ ପାଖେ ଅଛେ। ଡଗରମା, ଡଗରମା ବାଇଗଣ। ଏଇଠି ଗୁଟେ ବାଇଗଣ। ଇ ପାଖେ ଗୁଟେ ଅଛେ। ଦେଖ, ବାଇଗଣ ଗଛ ମାନେ ଅଛେ କେତେ ଗୁଡ଼େ। ଏଇ ପାଖେ ଗୋଟେ ଅଛି। ଦେଖ, କେତେ ଗୁଡ଼େ ଅଛି ଏନେ। ବାଇଗଣ। ଦେଖ, ଇ ପାଖେ କେତେ ଗୁଡ଼ାଏ ଫଲିଛେ ଏଦେ। ଆର୍ ବି ଅଛେ ଏଦେ। ତିନଟା, ଚାରଟା। ଆର୍ ହେଦେ ଇ ପାଖେ ବି ଅଛେ। ହେଦେ ପାଖେ ବି ଅଛେ। ଗଛ ମାନେ ବି ଅଛେ ତା। ତିନଟା, ଏଟା ଚାରଟା, ପାଞ୍ଚଟା, ଛଅଟା, ସାତଟା। ସାତଟା। ବାଇଗଣ। ଏ ବାଇଗଣକେ ଏବେ ଭାଜମା। ବାଇଗଣ କାଟିଦେଲୁନ, ତ ଏବେ ଭାଜମୁ। ହଁ, ମୁଇଁ ଖାଉଛେଁ ମଣ୍ଡା ପିଠା। ମଣ୍ଡା ପିଠା, ସିଝାଲା ମଣ୍ଡା। ଇ ଘରେ ଯେନ୍ ବେଡ୍ ଥିଲା ନି କେଁ ଇନେ, ଏଟାକେ ସବୁ ଉପରକେ ନଉଛୁ, ଆରୁ ଯେନ୍ ଏବେ ଦୁଇଟା ଆସବା, ବେଡ୍ ଦୁଇଟା ଆସବା ଯେ ଇ ଘରେ ପକା ହେବା। ଇନେ ଶାଶୁ ଆର୍ ମାମା ଶୋଇମେ ବେଲେ ସେଟା ବଡ଼୍ ହେଲେ ଆହାର। ଆର୍ ଏବେ ଆର୍ ଗୁଟେ ଆସବା, ଦୁଇଟା ବେଡ୍ ଆସବା। ତ ଆକାଶରଟା ଗୁଟେ, ଆକାଶ ଶୋଇବା ଉପର ରୁମରେ, ସେନେ ଗୁଟେ ପକା ହେବା। ଆର୍ ଇନେ ଗୁଟେ ପକେଇ ଦେଇଥିମୁ ଯେ ଏବେ ଶାଶୁ ମାମା ଶୋଉଥିମେ, ବଡ଼ ଶାଶୁ ଆର୍ ବଡ଼ ମାମା ଶୋଉଥିମେ ଏବେ। ତାର୍ ପରେ ଉପରକେ ନେମେ ନା। ଏବେ ଇନେ ଯେନ୍ ବେଡ୍ ଥିଲା ସେଟା ନେଇକେ ଉପରକେ ନଉଛୁ। ଅଧା ନେଲୁ ନା, ଆରୁ ଅଧା ନେମୁ ଏବେ। ଏନେ ହାବରା ଫାବରି କରା ହଉଛି। ଇଟା ଯେନ୍ ମଇଲା ମାନେ ଉଲଧୁଆ ମାନେ ଥିଲା ନାଇଁ କେଁ, ଇଟାକେ ସଫା କରିକିନା ଉପରକେ ନଉଛୁ। କେ ଆନମୁ ନୂଆଟା, ଇନକେ ଆସବା ନୂଆଟା ରୁମକେ। ଅଣ୍ଡା ଅମଲେଟ୍ ବନଉଛୁ ଆମେ, ଦୁଇଟା ଅଣ୍ଡାଟେ ଅମଲେଟ୍। ଲଗେଇ ଦେଉଛୁଁ, ହଲ୍ଦି ଟିକେ ଲଗେଇ ଦେଉଛୁଁ। ଗୋଟେ ଇ ଅମଲେଟ୍, ଦୁଇଟା ଅଣ୍ଡା। ସାନ ମାମା ବି ଇଟା ଖଉଛନ୍ ନା। ଦାଏଲ୍, ଇଟା କାଣା ବହଲ୍ ଶାଗ୍, ଇଟା ବାଇଗଣ ଭଜା, ଅଣ୍ଡା ଅମଲେଟ୍। ମାମାକେ ଦୁଇଟା ଅଣ୍ଡା ଅମଲେଟ୍ କରିଦେଲୁ ତ? ମାମା ନାଇଁ ବସନ୍। ଏବେ ଇମାନର୍ ଲାଗି ଅଣ୍ଡା ଅମଲେଟ୍ ଦଉଛେ। ଖାପ୍ ଖାପ୍ କିନା ରନ୍ଧା ହେଇଛେ, ମସଲାରେ କଷା ହେଇକିନା ଅଣ୍ଡା। ସେ ଅମଲେଟ୍‌କେ ଟିକେ ପସନ୍ଦ ନାଇଁ କରେ କିନି, ହେଥିର୍ ଲାଗି। ବାଲ୍ଟି ନାଇଁ କେଁ? ବାବୁ କହୁଛେ ନା, ଅଣ୍ଡା, ଡାଲି, ଭାତ, ବଡ଼ି ଭଜା। ବାବୁ, ଖାଉଛୁ ନା? କେନ୍ତା କରୁଛି? ଖାଇ ସାରିଲା, ଅଛେ ଗଲା, ମୋର୍ ଗାଲେ ପୁଛୁଛେ ଖାଲି। ମାଡ଼ କରିଦେଇଛେ। କାଁ ହେଲା? ଏ ହେଇ। ଚନା, ଆଲୁ, ପତରକୁବି ଆରୁ ବାଇଗଣକେ ଏଇଟା ସିଝେଇ ଦେଇଛେଁ, ଏବେ ତରକାରୀ କର୍ମା ରାତିରେ। ଦାଏଲ୍ ବି ହେଇଗଲା ନା, ପରଜି ଦେଲା ନା। ରହିନି, ନମସ୍କାର, ଦେଖା ହେବା ନେକ୍ସଟ ଭିଡ଼ିଓରେ। Bye bye all friend, thank you for watching. ଆଉ ଯେଉଁମାନେ ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରିଛନ୍ତି, ସେମାନଙ୍କୁ ମୋର ଢେର ସାରା thank you. ଆଉ ଯେଉଁମାନେ ମୋ ଚ୍ୟାନେଲକୁ ନୂଆରେ ଦେଖୁଛନ୍ତି, ସେମାନେ ପ୍ଲିଜ୍ ଗୋଟେ ଗୋଟେ ସବସ୍କ୍ରାଇବ୍, ସେୟାର କରିଦେବେ। ବାଏ ବାଏ, ରହିଲି, ନମସ୍କାର।